Hello friend, welcome to my channel Aarti Kitchen. ଆଜି ଆମେ ଟମାଟରର ଗୁଟେ ନୂଆ ରେସିପି ବନାବାର୍ ଲାଗି ଯାଉଛୁଁ। ଆଜିକାଲି ତ ବହୁତ ପରିମାଣରେ ଟମାଟର ମାର୍କେଟରେ ମିଲୁଛି। ଏଦେ ମୁଇଁ ମାର୍କେଟରୁ ଟମାଟର ଆନିଛେଁ, ଇଟାକେ ଧୁଇ କରି ଏଦେ ମୁଇଁ କାଟମି। ଏଦେ ଦେଖୁନ୍ ଟମାଟର। ଏଦେ ମୁଇଁ ସବୁ ଟମାଟର କାଟି ସାରିଲିନ, ଏନ୍ତା ଛୋଟ୍ ଛୋଟ୍ କରିକି ଦେଖୁନ୍ କେନ୍ତା କାଟି ଦେଇଛେଁ। ଏନେ କଞ୍ଚା ମିର୍ଚା ଏଦେ ଚାରଟା ପକେଇ ଦଉଛେଁ। କଞ୍ଚା ମିର୍ଚା ଏନେ ଭଲ୍ ଲାଗ୍ସି, ଏନେ ଶୁଖା ମିର୍ଚା ଭଲ୍ ନାଇଁ ଲାଗେ ଟମାଟରରେ। ଟମାଟର ଖଟା ବନାବାର୍ ଲାଗି ମୁଇଁ ସୁର୍ଷୋ ଚାମଚେ ନେଇଛେଁ, ନିରସିଂହା ପତର୍ ଦୁଇ ଚାର୍ ଡାଲ୍ ନେଇଛେଁ, ଧନିଆ ପତର୍ ଟିକେ ନେଇଛେଁ, ଆର୍ ପିଆଜ୍ ଯୁଡ଼େ କାଟିକି ରଖିଛେଁ, ଛୋଟ୍ ଛୋଟ୍ କରି ଏଦେ କାଟିକି ରଖିଛେଁ। ଚାଲୁନ୍ ଏହେଦେ ବନାମା। ଇଣ୍ଡକ୍ସନ୍ରେ ଏହେଦେ ବନାବା। ଏଦେ ମୁଇଁ କଢ଼େଇଟେ ବସେଇଛେଁ, ଇଣ୍ଡକ୍ସନ୍ଟା ଚାଲୁ କରିଦେସି। ଏତାର୍ ଉପରେ ଆମେ ତେଲ୍ 2 ଚାମୁଚ୍ ଦେମା। ତେଲ୍ ଗରମ୍ ହେଇଗଲାନ, ସୁର୍ଷୋ ପକେଇଦେମା ଏଦେ। ସୁର୍ଷୋ ଫୁଟିଗଲାନ, ପିଆଜ୍ ଦେଇଦେମା ତାର୍ ଉପରେ। ନିରସିଂହା ପତର୍ ଟିକେ ପଛେ ଦେମା, ଆଗରୁ ଦେଲେ ପୁଡ଼ିଯିବା ନିରସିଂହା ପତର୍। ଏଟାକେ ଟିକେ ଏନ୍ତା ଘାଣ୍ଟି ଦେମା, ବେଶୀ ନାଇଁ ଭାଜବେ, ପିଆଜଟା ଟିକେ ଲାଲ୍ ତକ୍ ହେଲା ଯାକ ନାଇଁ ଭାଜବେ। ଏଇଟା ଆମର୍ ପିଆଜ୍ ଭାଜି ହେଇଗଲାନ, ଏହେଦେ ନିରସିଂହା ପତର୍ ଦେଇଦେମା। ନିରସିଂହା ପତର୍ ଟିକେ ଏନ୍ତା ଦୁଇ ଚାରି ଥର ହଲେଇଦେମା। ତାପରେ ଯେନ୍ ଇଟା କାଟିକି ରଖିଛୁ, ଏଇଟା ଆକ ଟମାଟର ଆକ ଏନେ ଦେଇଦେମା। ଆଉ ତାର୍ ଉପରେ ନୁନ୍ ଚାମଚେ ଦେଇଦେମା। ଟମାଟର ଖଟାନେ ହଲ୍ଦି ନାଇଁ ଦେବେ, ଭଲ୍ ନାଇଁ ଲାଗେ। ଏଟାକେ ଏଦେ ଢାମ୍ପି ଦେମା ଥାଲିଟି ତାର୍ ଉପରେ। ଚାଲୁନ୍ ଦେଖମା କେତେ ଦୂର୍ ତକ୍ ହେଲାନ ଯେ ଆମର୍ ଟମାଟର ଖଟା। ଦେଖୁନ୍, ଏ ମଝିରେ ମଝିରେ ଏନ୍ତା ପାତିଆ ଚଲେଇ ଦଉଥିବେ, ନାହେଲେ ହେଟା ଲଟକି ଯିବା ତଲେ। ଏଦେ ଅଧା ସିଝି ଗଲାନ, ଆର୍ ଟିକିଆକ ଆମର୍ ହେବା। ଦେଖୁନ୍, କେନ୍ତା ବଢ଼ିଆ ହେଲାନ ସବୁ। ବଢ଼ିଆ ଟେଷ୍ଟ ଲାଗ୍ସି ଇଟା ଟମାଟର ଖଟା। ଶୀତ୍ ଦିନେ ତ ଖାଇବାକେ ଆହୁରି ବଢ଼ିଆ ଲାଗ୍ସି ଇଟା। କେନ୍ତା ସୁନ୍ଦର ଦିଶଲାନ। ଆର୍ ଟିକିଆକ ହେବା ଇଟା। ତାର୍ ଉପରେ ପାନି ଟିକେ ଢାଲି ଦେମା। ଆର୍ ତାରୁ ତାରୁ ପଛେ ଧନିଆ ପତର୍ ଟିକେ ପକେଇଦେମା। କେନ୍ତା ବଢ଼ିଆ ଲାଗ୍ବା ଭାତେ ଖାଇଲା ବେଲକେ ଟମାଟର ଖଟା। ଯେନ୍ମାନେ ଆମ୍ବିଲ୍ ନାଇଁ ଖାଉନ୍, ଆମ୍ବିଲ୍ ତୁନ୍ ଯାହାକେ ଭଲ୍ ନାଇଁ ଲାଗେ, ଇଟା ତାହାଙ୍କୁ ଟମାଟର ଖଟା ବଢ଼ିଆ ଲାଗ୍ବା ଖାଇବାକେ। ଦେଇ ତାର୍ ଉପରେ ଟିକିଆ କରିଦେମି, ପାନି ଦେଇଦେମି, ବେଶୀ ନାଇଁ ଦିଏଁ, ବେଶୀ ପାନି ଦେଲେ ଭଲ୍ ନାଇଁ ଲାଗେ। ଏ ଟିକେ ପାନି ଦେଇଦେମା, ଏଟା ଜେଲି ଟାଇପ୍ର କର୍ମା। ଫୁଟିଗଲେ ଏଟା ଉତରେଇ ଦେମା ଆର୍ ଧନିଆ ପତର୍ ପକେଇଦେମା। ଢାପି ଦେଲେ କାଣା କି ଜଲ୍ଦି ଫୁଟ୍ବା। ଏଦି ଚାଲୁନ୍ ଦେଖମା, ଆମର୍ 10 ମିନିଟ୍ ହେଇଗଲାନ। ଏଦି ଟମାଟର ଖଟା ଫୁଟିକରି ବି ଠିକ୍ ବଢ଼ିଆ ହେଇଯାଇଛେ। ଦେଖୁନ୍, ବେଶୀ ପତଲା କଲେ ଭଲ୍ ନାଇଁ ଲାଗେ ଏଟା। ଏଟା ଇଣ୍ଡକ୍ସନ୍ଟା ବନ୍ଦ କରିଦେମା। ଆର୍ ତାର୍ ଉପରେ ଆମେ ଯେନ୍ ଧନିଆ ପତର୍ କାଟିକି ରଖିଥିମା, ଏଦି ଧନିଆ ପତର୍ ପକେଇଦେମା। ଦେଖୁନ୍, ଏଟା ହେଇଗଲାନ। ମୋର୍ ଯଦି ଇ ଭିଡ଼ିଓକେ ଆପଣମାନଙ୍କୁ ପସନ୍ଦ ଲାଗଲା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ପାଖେ ଥିବାର ଘଣ୍ଟିକେ ଦବେଇ କରି ଅଲ୍କେ କ୍ଲିକ୍ କରିଦେବେ ବେଲେ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାକେ ପାଇବେ। Thank you, all the best, ନମସ୍କାର।